ସମସ୍ତଙ୍କେ ମୋର୍ ଜୁହାର, ମୁଇଁ ଦୀପ୍ତିମୟୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଥି। ଆଉ ଆଜି ହଉଛେ ମଙ୍ଗଳବାର, ଯେନ୍ଟା କି ଆଜି ହଉଛେ ତାରିଣୀ ବ୍ରତ। ଆଉ ମୁଇଁ ତ ନି କରେ, ମୋର୍ ବହେନ୍ କରୁଛେ, ତ କେନ୍ତା କାଣା କରୁଛେ ଚାଲୁନ୍ ଦେଖମା। ସଖାଲୁ ସଖାଲୁ ସିଏ ଏଠି ଆସିକରି ସାରି ଦେଇଥିଲା ତାର ପୂଜା। ତ ସେ ସବୁର ପୂଜା ସାରି ଦେଇଥିଲା, ଲେକିନ୍ ବାକି ରହିଯାଇଥିଲା ଭୋଗ ଲଗାବାର୍। ତ ଏନେ ଆମେ ବନଉଛୁଁ ଭୋଗ, ଆଉ ଯେନ୍ଟା କି ଆମେ ବନାମୁ ସୁଜି ହାଲୁଆ। ଆଉ କଡ଼େଇ ଗରମ ହେଲା ପରେ ଏନେ ଆମେ ଢାଲି ଦେଇଛୁଁ ସୁଜିକେ, ସେଟା ବି ବିନା ତେଲ୍ ଦେଇକରି ଆପଣମାନେ ଭାଜବେ। ଆଉ ପରେ ପରେ ଆପଣମାନକେ ମୁଇଁ ବତାମି ଏଥିରେ କାଣା କାଣା ପକାବାର୍ ଅଛି, କାଣା କାଣା ପକାବାର୍ ନିନ। ତ ଚାଲୁନ୍ ଦେଖୁନ୍। ଆଉ ଏଠି ଆମର୍ ଗରମ କରି ନେଇଛୁଁ କ୍ଷୀରକେ। କ୍ଷୀରରେ ହାଲକା ହାଲକା କରି ପକାବେ ସୁଜିକେ, ଏଖେନ୍ ଯେନ୍ ଆମେ ଭାଜି କରି ରଖିଥିଲାଟାକେ ପକେଇ ପକେଇ କରି ଘାଣ୍ଟି ରହୁଥିବେ, ନି ହେଲେ ଏକା ସାଙ୍ଗେ ଭେଲା ଭୁଲି ହେଇଯିବା, ଭଲ୍ ନି ଲାଗେ। ଆଉ ଏନେ ସିଏ ପକେଇ ନେଇଛେ ଘିକେ। ଘିଟାକେ ପକେଇ ସାରିଲା ପରେ କାଣା କରବା ଯେ ଆପଣମାନକେ ମୁଇଁ ବତାମି। ଆଉ ଏନେ ମୁଇଁ ରଖି ନେଇଥିଲି ଚାଉଲ୍, ଆଉ ଏଟା ହଉଛେ ଅରୁଆ ଚାଉଲ୍, ଯେନ୍ଟା କି ଆମେ ଏଖେନ୍ ଅରୁଆ ଭାତ୍ ବନାମା। ଆଉ ଏନେ ମୁଇଁ ପାନି ଗରମ ହେଲା ପରେ ୟାକେ ପକେଇ ନେଇଥିଲି। ତାର୍ ପରେ ସିଆଡ଼େ ଯେନ୍ ଆମେ ଘି ଢାଲିଥିଲା, ଘିଟା ପୁରା ମେଲ୍ଟ ହେଲା ପରେ ଆମେ ମାନେ ଏଠି ଢାଲମା ଚିନି। ଆମକେ ତ 5 ଚାମୁଚ କେତେ ଚିନି ଲାଗିଥିଲା। ଆଉ ଆପଣମାନେ ବି ଆପଣମାନଙ୍କର ଘି ହିସାବରେ ନ ଚିନିକେ ପକାବେ। ତାର୍ ପରେ ଏନେ ଆମେ ପକେଇ ସାରିଲା ପରେ ଚିନିକେ ବି ଏଖେନ୍ ଆମେ ଘାଣ୍ଟି କରିମା, ନି ହେଲେ ଏକା ସାଙ୍ଗେ ସିଏ ଲାଖିଯିବା। ତ ଏଖେନ୍ ମୋର୍ ବହେନ୍ ତାକେ ଘାଣ୍ଟୁଛେ। ତାର୍ ପରେ ଚିନିକେ ବି ସେନ୍ତା ଛାଡ଼ିଦେବେ, ସେଟା ବି ସେନ୍ତା ମେଲ୍ଟ ହେଇଯିବା। ଆଉ ଯେନ୍ ଆମେ ରଖିଥିଲେ କ୍ଷୀର ଆଉ ସୁଜିକେ ଯେନ୍ ଏକା ସାଙ୍ଗରେ ଘାଣ୍ଟି କରି ରଖିଥିଲେ, ସେଟାକେ ଏଖେନ୍ ଆମେ ପକାମା। ପକେଇ ସାରିଲା ପରେ ଆମେ ତାକେ କଣ୍ଟିନ୍ୟୁଅସଲି ଘାଣ୍ଟମା, ନି ହେଲେ ସେଟା ବି ଲାଖିକରି ପୁରା ଏକା ସାଙ୍ଗରେ ରହିଯିବା, ଭଲ୍ ନି ଲାଗେ। ଆଉ ଏଖେନ୍ ଦେଖୁନ୍, ତାର୍ କଲର୍ ବି ପୁରା ଚେଞ୍ଜ ହେଇଯାଇଛେ। ଦେଖବାର୍ ଲାଗି ବି ବଢ଼ିଆ ଲାଗୁଛେ, ଯେନ୍ତା କି ଖିରିର କଲର୍ ଆସେ ସେନ୍ତା ପୁରା ଆସିଛେ। ଆଉ ଏଆଡ଼େ ମୋର୍ ଭାତ୍ ବି ହେଇଯାଇଥିଲାନ, ତ ମୁଇଁ ତାକେ ଓହ୍ଲେଇ କରି ଛାନି କରି ମହାପ୍ରଭୁଙ୍କ ଲାଗି ବାଢ଼ି ଦେଇଥିଲି ଭୋଗ୍। ଏଆଡ଼େ ଆମର୍ ହାଲୁଆ ବି ରେଡ଼ି ହେଇଯାଇଥିଲାନ। ତ ଆପଣମାନେ ଯେନ୍ତା ଚାହିଁବେ ସେନ୍ତା ସେପ୍ ଦେଇପାରବେ। ଆମେ ଏନେ ରାଉଣ୍ଡ ରାଉଣ୍ଡ କରିକିରି ସେପ୍ ଦେଇଥିଲୁ। ତ ଏଖେନ୍ ମୋର୍ ବହେନ୍ ଆସିଯାଇଛେ ଏନେ ଭୋଗ୍ ଲଗାବାର୍ ଲାଗି। ତ ଏଠି ଲଗାଉଛେ ଭୋଗ୍। ତ ଆପଣମାନେ ବି ଯେତେବେଲେ ଯେନ୍ କୌଣସି ଭଗବାନ ଲାଗି ଯାହା ବି ଭୋଗ୍ ବନାବେ, ତ ଖୁସି ମନରେ ବନାବେ। ଏନ୍ତା ନି କି ମନରେ ରାଗ ରଖିଥିବେ, ଇଆଡ଼େ ଘରେ କେଚେର୍ କେଚେର୍ ହଉଥିବେ, ଏନ୍ତା କରି ବନାବେ, ଏନ୍ତା ନି ବନାବେ, ଯେନ୍ଟା କି ଭଗବାନ ବି ଏନ୍ତାରେ ଗ୍ରହଣ ନି କରନ୍। ତ ଆପଣମାନେ ଯାହା ବି କରବେ, ସବୁ ଭକ୍ତିର୍ ମନରେ କରବେ, ଖୁସିର୍ ମନରେ କରବେ, ମନରେ କିଛି ଛନ୍ଦ କପଟ ନି ରଖବେ। ତ ଏତ୍କି ରିକ୍ୱେଷ୍ଟ କରମି, ଆଜିର ପୂଜା ଆମର୍ ଏଇଠି ସମାପ୍ତ ହଉଛେ। ତ ଆପଣମାନେ ତ ଦେଖଲେ ସେ କେନ୍ତା କାଣା ପୂଜା କଲା, କେନ୍ତା କାଣା ଭୋଗ ଲଗାଲା। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ତାହେଲେ ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ସବସ୍କ୍ରାଇବ୍ କରବାକେ ଭୁଲବେ ନାଇଁ। ରହିଲି, ନମସ୍କାର, ଜୟ ଜଗନ୍ନାଥ।